ଗୁରୁଶରଣ, welcome to my new vlog. ଆଜ୍ ଇଟା ରାତି ମୂଲ୍ କରଛେଁ ବ୍ଲଗ୍, କାଏଁ କି ଏଛିନି ଇଟା ଧନୁଯାତ୍ରା ଦେଖି ଯିବାର ଅଛେ। ତ ଏଛିନି ବାହାରମୁ, ଏଛିନି ମୁଇଁ, କିଶନ ଆଉ ଆମର୍ ଗାଁର ପିଲାଟେ ପିଣ୍ଟୁ ଯାଉଁ ଯିମା। ଗାଇସ୍, ଏଛିନି ଇଟା ପହଞ୍ଚିଲୁ ଆଉ ଆମେ ଇଟା ଝନକରଗଡ଼ରୁ କୁଟି କୁଟା କରି ବାହାରଲୁ ମାମୁଁ ଘରୁ। ଆଉ ଇଟା ବୁରୋ ଚୁରେଇ ଢୁକିଥିଲୁ। ଆଉ ଫେର୍ ଏଛିନି କେଡ଼େ କେଡ଼େ ବୁରୋ ଏ ଇଟା। ବଡ଼େ ବଡ଼େ ବୁରୋ। ଫେର୍ ଏଛିନି ଝନକର ଘରକେ ଯାଉଛୁଁ ଇଟା। ଖାଇ। ଖାଇ। ବରିଛନ୍। ଇଟା କାଏଁ କହେସନ୍ ଯେ, ରିଲେସନ୍ ବାଲେ। ହଁ। ଗାଇସ୍, ଏଛିନି ଇଟା ଢୁକମୁ ଆମେ ଆଞ୍ଚଲିକ ଉଚ୍ଚ ବିଦ୍ୟାଲୟ ଧନୁଯାତ୍ରା ମହୋତ୍ସବ କଣ୍ଡେକେଲା। ଦୋରକୁଟ ଭିଡ଼ାନ ପୁରା। ଦେଖି ପାରୁଥିବ। ଉପରକେ ଦେଖେ ଦେ, କଂସର ଫଟୋ ଟିକେ କେନ୍ତା। ଆଉ ଇଟା କଂସ ମହାରାଜ। ଶହୀଦ ହେଇଯିବେ। ଲାଷ୍ଟ ଦିନ କହିଦେ। ଆଜ୍ ହେବା କଂସର ଧ୍ୱଂସ। କଂସ is going to ଧ୍ୱଂସ। ଆଉ ଦୋରକୁଟ ଦୁକାନ ପତର ଲାଗିଛେ ପିଲେ ମାନେ। ଆଇଦି ଦେଖୁଛ କି ନି? ଇଟା ରାଜା ମହାରାଜା ପାର୍ଟି। ପୁରା ଦୋରକୁଟ ଭିଡ଼ ଅଛନ୍, ଦର୍ଜନ ଦର୍ଜନ ଲୋକ ଆସେଦି। କଂସ ଦରବାର, ଜୁମାର। କଂସ ଦରବାର। ଗାଇସ୍, ଇଟା ଆମେ ନିତ୍ୟ କର୍ମ କରି ଆଇଥିଲୁ ଇଟା। ଆଉ ଏଛିନି ରେହେଟି ବସବାର ଅଛେ ନି ବେଲେ ଆଗନୁ ଟିକେ କରିଦେଇଥାଉଁ କହୁଛୁଁ, ନାଇଁ ତ ରେହେଟି ବସଲା ବେଲେ ପେଣ୍ଟ ଗିଲା ହେଇଗଲେ। ଯୋଉ ଏଛିନି ବୁଲା କିନ୍ଦ୍ରା କର୍ମା ଆଉ ରେହେଟି ବସମା। ଏଛିନି ଇଟା ଆମେ ରେହେଟି ବସି ଯାଇଛୁଁ। ଇତି ବସ୍ତୁ କି ହେତି ବସ୍ତୁ କହୁଛେଁ। ଇଟା କିଶନ, ମୁଇଁ ଆଉ ପିଣ୍ଟୁ। ଇଟା ଏଛିନି ବସମୁ ଆମେ। ବହୁତ ଜ୍ୟାଦା ଇନ୍ତଜାର କେ ବାଦ ଏଛିନି ବସମୁ ଇଟା। ସବ୍ ହଲଦିଆ ହଲଦିଆ ଦେଖୁଛୁ ଇଟା, ବହୁତ ଉପର ପଲେଇ ଆଲୁ ନ, ଦେଖୁଛ, କାହିଁ ଉପରେ ଅଛୁ। ଆମର ତମେ ଦେଖି ପାରୁଥିବ, ବ୍ରେକ୍ ଡାନ୍ସ ପାର୍ଟି କିନ୍ଦ୍ରୁଛନ୍, କିନ୍ଦ୍ରା ବୁଲା କରଛନ୍। जाइता गाड़ी। ତ ଭାୟା, ଏଛିନି ହମକୁ ଅଟକେଇ ଦେଇଛେ ଇଟା। ହଁ। ଏତ୍କି ନ କିନ୍ଦ୍ରାଲା, ଦୁଇ ଚାର ଭାଉର କିନ୍ଦ୍ରା କରି। और ଇଟା ଆମେ आसमान की ऊंचाइयों पे, चारों तरफ कोहरा ही कोहरा। ଇଟା ଆମେ ପୁରା ଟିଭି ଧର ଲୋକମାନ ଦେଖି ପାରୁଥିବ ତମେ। ଭାୟା। ତ ଗାଇସ୍, ଏଛିନି ଉତିରମୁ ଇଟା ଆମେ। ଉତିରବାର ଟାଇମ୍ ପଲେଇ ଆଇଲାନ ଇଟା। ପୁରା ଖାଲି ହେଇଯିବେ, ଦେଖ। ଉତରି ଯାଉଁ କଲେ କଲେ। ଉତିରଲୁ ଇଟା ଆମେ, ଏଛିନି। ଇନା ଫଟୋଟେ ମାର, ପିଣ୍ଟୁ, ଇନା ଫଟୋଟେ ମାର। ଉତରି ଦେଲେ ବରକସି। ଆମେ ଗାଇସ୍, ଏଛିନି ଇଟା ଆମେ ରେହେଟି ଦି 50-50 ଟଙ୍କା ଉଡ଼େଇ କରି ଇଟା ହେଲିକପ୍ଟର ଦେଖି ଆଇଛୁଁ। ଗାଇସ୍, ଆମେ ଏଛିନି ରେହେଟି ଦି କିନ୍ଦ୍ରି କୁନ୍ଦ୍ରା କରି भूखे हो गए हैं। ତ ଏଛିନି ଖାଇ ଯାଉଛୁଁ। ଖାଇମୁ ଯାଇକରି ଜାନା ମିଲବା। ତା ଭୁଖେ ହଉଥିଲୁ ଯେ ଖାଇ ଆଇଛୁଁ। Egg roll. Guys, ଏଛିନି ଇଟା କଂସନ ଡାନ୍ସ ପ୍ରୋଗ୍ରାମ ହଉଥିଲା ଇଟା। କେନ୍ତା ହଉଛେ ଦେଖ। ବହୁତ ମଜା ଲାଗୁଛେ ଦେଖୁଛି ଯେ। ବହୁତ ମଜା। ଡାନ୍ସ ପ୍ରୋଗ୍ରାମ ଦେଖମା, ଦେଖ କେନ୍ତା ଦେଖୁଛି। ଗାଇସ୍, ଇଟା ବ୍ରେକ୍ ଡାନ୍ସ ବସି ଯାଇଛୁ, ଇଟା ଆସେ, ଇଟା। ବ୍ରେକ୍ ଡାନ୍ସ ଦି ବସି ଗଲୁ ନା ପିଲେ। ଦେଖ। ଏଛିନି କିନ୍ଦ୍ରା କୁକା ଲାଗବା ଇଟା। କିଶନ। ପଇସା କାଟିଲେ ବହୁତ ମଜା। ଦୂରକୁଟ ଯାନ ଲାଗୁଛେ। ଏ ଭାୟା, ମୁଲ ହେଇଗଲା ରେ। ଏ ଭାୟା, ଜାକି ଦଉଛେ ରେ। ଯା ବେଟା କେ। ହାଚକି କରି ରଖି ଦଉଛେ ରେ। ଗାଇସ୍, ଇଟା ଆମେ 100 ଟଙ୍କା ସାରି ଦେଲୁ। 100 ଟଙ୍କା ସରଲା ଆମର। ଏକଦମ ଉତରି ଯାଉ ଏଇ ଗାଡ଼ି ଥୁ। ଗାଇସ୍, ଏଛିନି ଇଟା भूखे हो गए हैं तो खाने के लिए जा रहे हैं ଫେର୍ ଥରେ ବର୍ଗର ଖାଇ। ବର୍ଗର ଖାମୁ। ଏ ଦେଖିବ କା ବର୍ଗର ଠେଲା। ଠେଲା। ଗାଇସ୍, ଇଟା ବର୍ଗର ଅର୍ଡର କରି କରି ଆମେ ଆଇସ୍କ୍ରିମ ଖାଉଛୁ ଇଟା। हेलो गाइस, बर्गर वाला ने हमको धोखा दे दिया, इसलिए हम आइसक्रीम। ଏଛିନି ଇଟା ଆମେ ମାର୍ ଲାଗି ଲେମଉ ଚିପାଟେ ଘିନଛୁ ଇଟା। ଲେମଉ ରସ୍ ବହରାବାର୍ ଲାଗି। ମଜବୁତ, ବହୁତ ମଜବୁତ ହେ। କେଁ କହେମି? ଲେମ୍ବୁ ଚିପାର ଯନ୍ତ୍ର ଇଟା, ଆଜ୍ଞା ମାନେ ଦେଖିବ। गाइस, ଏଛିନି ଅନ୍ଧାର ହୋ ଗୟା ହେ, ତ ବେଶୀ ଟିକେ ଅନ୍ଧାର ହୋ ଗୟା ହେ, ତ ଇଦି ଦୁକାନ ପତର अब देख सकते हैं, बंद कर रहे हैं अभी। ଦୁକାନ ପତର ଭି ଖାପି ବସ ରହେ ହେ। ଏଛିନି ଆମେ କଂସ ମରବାଟା ଟିକେ ଦେଖମୁ, ଭାଗମୁ ଇଟା। ତ ଗାଇସ୍, ଏଛିନି ଇଟା କୃଷ୍ଣ ବଲରାମ ପଲେଇ ଆଇଲେନ। ତ ଗାଇସ୍, ଏଛିନି ଇଟା କଂସ is going to ଧ୍ୱଂସ। ତ ଭାୟା, ଏଛିନି କଂସ ହେଇଗଲା ଧ୍ୱଂସ। ଆଉ ଏଛିନି ଘର୍ ଯିବାରେ ଲୋକମାନେ ସବ୍ ଭାଗୁଛନ୍ ଇଟା। ସବ୍ ଘର୍ ଭାଗୁଛନ୍ ଏଛିନି ଘର୍ ଯିବାରେ। ଆଉ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ଚ୍ୟାନେଲ୍ ସବସ୍କ୍ରାଇବ୍ କରବ। ଫେର୍ ଥରେ ଭେଟମା ନୂଆ ଭିଡିଓ ଥି। ଟାଟା।